ଆରେ ହେଡ଼େ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ହେଇଗଲାନ ଦେଖୁନ୍ ବୁଧବାର, ଆଉ ଇହାଦେ ସକାଲର ବାଜିଛେ 7। ତ ମୁଇଁ ଇହାଦେ ଜଲଖିଆ, ଇସା ଟିଫିନ୍ ବନେଇ ଦେଇଥିଲି। ଆଉ କାଲି ରାତିର ଆଲୁ ମଟର ତରକାରୀ ଥିଲା, ଆଲୁ ମଟର ତରକାରୀ ଥିଲା, ଆଉ ଏଇଟା ମୁଇଁ ଖାଲି ପୁରୀ ବନେଇଦେଲି। ପୁରୀ ଦୁଇଟା ହେଟା ଏକ୍ସଟ୍ରା ବନେଇ ଦେଇଛେଁ, ଓହ୍ଲେଇ ଯାଇଛେ। ଆଉ ତାଙ୍କର୍ ଲାଗି ଏଇଟା ରୁଟି ବନେଇ ଦଉଛେଁ। ଯେନ୍ତା କି ଆପଣମାନଙ୍କୁ ଗଲା ଭିଡ଼ିଓରେ ମୁଇଁ କହିଥିଲି, ଆମର୍ ଯିବାର ଅଛେ ଭବାନୀପାଟଣା ବିହାଘର ଗୁଟେ, ତ ସେଥିର୍ ଲାଗି ନିକେ ଇଟା ତାଙ୍କର୍ ଲାଗି ରୁଟି ବନେଇ ଦେଇଛେଁ। ବେଲେ ସେ ନିକେ ଅଣ୍ଡାକେ ବେଲେ ରୋଲ୍ ବନେଇକରି ମୁଇଁ ଖାଇଦେମି, ମୋର୍ ଲାଗି ରୁଟି ଆଗରୁ ବନେଇ ଦେଇଥିବ ବୋଲିକରି କହିଥିଲେ। ଆଉ ଗାଧେଇ ଗୁଧା କରି ପୂଜା ପୂଜି ଜଲ୍ଦି ଜଲ୍ଦି କରିଦେଲି, ଆଉ ମତେ ଟାଇମ୍ ବି ନି ମିଲଲା ଭିଡ଼ିଓ ବନାବାର୍ ଲାଗି। ତ ଇଟା ଦେଖୁନ୍ ଗାଡ଼ି ପଲେଇ ଆସଲାନ। ଯେହେତୁ ଦେଖୁନ୍ ଆମର୍ ବହୁତ ଦୂର ଯିବାର ଅଛେ, ତ ସେଥିର୍ ଲାଗି ନିକେ ଜଲ୍ଦି ଇଟା ତଥାପି ବି ଆମର୍ 8:30 ବାଜିଗଲାନ, 8:30 ବାଜିଲାନ। ତାପରେ ସେ ଇନୁ ଟିଟଲାଗଡ଼ ଯିମୁ, ଟିଟଲାଗଡ଼ରୁ ଝୁନି ବି ଯିବା, ତ ମିଶିକରି ସମସ୍ତେ ଫେର୍ ଘେ ଯିମୁ ଭବାନୀପାଟଣା, କେସିଙ୍ଗା। କେସିଙ୍ଗାରୁ ସେନେ 10-12 କିଲୋମିଟର ତାର୍ ସେ ଗାଁ ଅଛେ, ଯେନ୍ତା କି ମୁଇଁ କହିଥିଲି, କାର୍ ବିହାଘର ଯାଉଛୁଁ। ଇଟା ନିକେ ଆମେ ଦିଲୀପର ତାର୍ ଝିଅର ବିହାଘର, ଯେନ୍ତା କି ଯେତେବେଲେ ଇଶା ସାନ୍ ଥିଲା, ଯେତ୍କି ଦିଲୀପ ନିକେ କରିଛନ୍ ଯେ ନିକେ ମୁଇଁ କାଣା କହେମି, ପୁରାପୁରି ତାର୍ ସ୍କୁଲ ନିଆ ଅନାନୁ ଆରମ୍ଭ କରିକରି ନିକେ ପୁରା ସବୁ କାମ୍ ଆମର୍ ଘରର୍। ଆଉ ମୁଇଁ କେଭେ ବି ଭୁଲି ନି ପାରେ ଜୀବନରେ, ଆମେ ତ କେଭେ ଭୁଲି ନି ପାରୁ। ବେଲେ ମୁଇଁ ସେଥିର୍ ଲାଗି ଭାବିଥିଲି, ତାର୍ ଝିଅର୍ ବିହା ଯେନେ ବି କଲେ ନିକେ, ଯେନେ ବି କଲେ ବି ଆମେ ବିହାଘର ଯିମୁ ବୋଲିକିରି। ବେଲେ ଇଟା ନାନୀ, ଦାଦା ଆଉ ମୁଇଁ ଆଉ ମାମୁନ୍ କରି ଯାଉଛୁଁ, ଆଉ ଟିଟଲାଗଡ଼ରୁ ଝୁନି ଯିବା। ତ ସମସ୍ତେ ଆମେ ମିଶିକରି ଯିମୁ। ଆଉ ଆଜି ନିକେ ଇମାନଙ୍କର ଆଡ଼େ କାଣା କରସନ୍, ପହେଲା ପିନ୍ଧାନି, ପିନ୍ଧାନି ବହୁତ ବଡ଼ ଫଙ୍କସନ୍ କରସନ୍, ତାପରେ ବିହା, ବିହା ଆର ମାସେ ଅଛେ। ତ ଇଟା ନିକେ ପିନ୍ଧାନି ଅଛେ, ପିନ୍ଧାନି ଅଛେ ଆଜି। ତ ଇଟା ପେଟ୍ରୋଲ ପମ୍ପକେ ପଲେଇ ଆସଲୁନ, ଇମାନେ ଇଟା ଆସିଛନ୍, ତେଲ୍ ତୁଲା ଭରି ଦେବେ ସବୁ ଗାଡ଼ିରେ। ଆଉ ଇଟା ମାମୁନ୍ ତ ତାର୍ ବାପାକେ ବିଲକୁଲ ଛାଡ଼ିନି। ତାର୍ ଦାଦା ଥିଲେ ନିକେ ମୋର୍ ଆଉ କିଛି ଟେନସନ୍ ନିନ, ମୋର୍ ପାସ୍କେ ସେ ଆସେ ବି ନି, ଦାଦା ଯଦି ଥିବେ ବେଲେ। ନିଲେ ନିକେ ନି କହୁନ, ଯେନ୍ ପୁରା ଇନ ମଝିରେ ନିକେ ବସେ ବି ନି ସେ, ପୁରା ଦିନ ଭର ଏତେ ହଇରାଣ କରିଦେଇଛେ ଦାଦାକେ। ବେଲେ ଇଟା ଆମେ ଆମର୍ ପ୍ୟାଲେସ୍ ଲାଇନ୍ ପେଟ୍ରୋଲ ପମ୍ପରେ ଅଛୁଁ। ତାପରେ ଇଟା ଆମକୁ ଇନେ ଏକା ଲେଟ୍ ହେଇଗଲାନ, ସେଥିର୍ ଲାଗି। ବେଲେ ସେନୁ ସିଆଡ଼କେ ଆମେ କାଣା ଭାବିଥିଲୁ, ବେଲେ ଜଲ୍ଦି ଟିକେ ଗଲେ ନିକେ ମା ମାଣିକେଶ୍ୱରୀକେ ଟିକେ ଦର୍ଶନ କରମୁ, ତାପରେ ଫେର୍ ଘେ ଫିରିକରି କେସିଙ୍ଗାରୁ ତାର୍ ଗାଁକେ ଯିମୁ ବୋଲିକରି ଭାବିଥିଲୁ। ବାକି ନିକେ ସେଟା ଦେଖୁନ୍ 12 ବଜେ ବନ୍ଦ କରିଦେସନ୍ ପରେ ମନ୍ଦିର, 12ରୁ 4। ବେଲେ ସେଥିର୍ ଲାଗି ଟିକେ ଜଲ୍ଦି ହରବର ହଉଥିଲୁ। ଆଉ ଏଇଟା ମୁଇଁ ପୁରା ଯେନ୍ତା ଦିଶୁଛେଁ ନି କହନ, ପୁରାପୁରି ସମ୍ବଲପୁରୀ ଶାଢ଼ୀ ପିନ୍ଧିଛେଁ, ଦିନ ଭର ଗାଡ଼ିରେ ବସବାର ଅଛେ, ସେଥିର୍ ଲାଗି। ଆଉ ଟିକେ ଭଲ୍ ଲାଗ୍ସି ସମ୍ବଲପୁରୀ କଟନ୍ ଶାଢ଼ୀ ପିନ୍ଧିକରି ଗଲେ। ଆଉ ଇଟା ନିକେ ମାମୁନ୍ ଶୁଇ ପଡ଼ଲାନ, ଆଉ ଇଟାକେ ଆଜି ମୁଇଁ ଗୁଧେଇବିନି। ଆଉ ଜଲ୍ଦି ଜଲ୍ଦି ପୁରା ଉଠାଲି, ବ୍ରଶ୍ କରେଇଦେଲି, ଆଉ ନିକେ ଟିକେ ପୁଛାପୁଛି କରିଦେଲି, ଆରୁ ଡ୍ରେସ୍ ପିନ୍ଧେଇକି ଧରିକି ପଲେଇ ଆସଲି। ପୁରା ଝୁମରୁଥିଲା ତାଲି, ସେଥିର୍ଲାଗି ଫେର୍ ଶୁଇ ପଡ଼ଲାନ। ଆଉ ଏନ୍ତା ଡିଜାଇନ୍ ଇଟା ଶୁଇଛେ। ଆଉ ନିକେ ଜଲଖିଆ ବି ସକାଲୁ କିଏ କିଛି ନି ଖାଇଥି ତାଲି, ବେଲେ ନିକେ ଝୁନିକେ ମୁଇଁ ଭୁଜା ଦରା ଧରିଥିବୁ ବୋଲିକିରି ତାହାକେ କହିଛେଁ। ବେଲେ ନିକେ ଏଇଟା ଦେଖୁନ୍ ଝୁନି ଘର୍ ଗଲି ପଲେଇ ଆସ୍ଲୁନ। ଆଉ ବରଗାଁ ଯେନ୍ ଅଛେ ଆମର୍ ସଇଁତଲା ପାଖେ, ସେନୁ ସିଙ୍ଗଡ଼ା ଆଉ ବରା ବହୁତ ବଡ଼ ବଡ଼ଟା ମିଲସି, ସେନୁ ଘିନା ହେଇଛେ। ଆଉ ଇନେ ବି କାଣା ପକୋଡ଼ି ପକୋଡ଼ା ଘିନମୁ। ଆଉ ନିକେ ଭୁଜା, ଝୁନିକେ ଭୁଜା ଆଉ କଂସା ଗୁଟେ ଧରିଥିବୁ ଯେ ସେନ ଭଲସେ ଚଟନି ସାଙ୍ଗେ ଭୁଜା ସାନମା ଆଉ ଖାଏମା ବୋଲଛେ। ଆଉ ସେ ବି ନିକେ ସୋମବାର ଉପାସ କରିଛେ, କାଲି ସଂକ୍ରାନ୍ତି, ସେମାନେ ଜିତୁ ଆଉ ଝୁନି କରି ସଂକ୍ରାନ୍ତି ଧରିଛନ୍। ବେଲେ ସେ ପୁରା 2 ଦିନ ତାର୍ ବି ଉପାସ। ବେଲେ ଏତ୍କି ସକାଲୁ ସକାଲୁ ଏଇଟା ଆମେ, ସେ ବି କିଛି ନି ଖାଇଥିବା, ତ ଏଇଟା ଆମେ ହେଥିର୍ ଲାଗି ଗାଡ଼ିରେ ଖାଇ ଖୁଆ କରି ମଜାମଜି କରିକିରି ଯିମୁ। ଆଉ ଏଇଟା ତାକର୍ ଗଲିକେ ଏଇଟା ପଲେଇ ଆସ୍ଲୁ, ତାହାକେ କହିଥିଲୁ ଜଲ୍ଦି, ବେଲେ ସେ ବାହାରି ବୁହୁରା କେତେବେଲୁ ରେଡ଼ି ହେଇକରି ଅଛେ। ତ ଏଇଟା ଆମେ 9:30 ବାଜିଗଲାନ, 9:30, 10 ପାଖାପାଖି ହେଇଗଲାନ। ଆଦା ଯେ ଆଦା। ଆଦା, ତୋତେ ନଟେଲା ବୋଲଥିଲା। क्या है? उसको चीज छूना मत। छूना मत। ଭିଡିଓ ବି ଦେଖବା, ଛାଡ଼ିଦେଲେ ତୁଇ। ଭିଡିଓ ବି ଦେଖସି। ମୋର୍ ବଡ଼ ଫ୍ୟାନ୍। ସବୁ ଭିଡିଓ ଦେଖସି। ମୋର୍ ବଡ଼ ଫ୍ୟାନ୍। ପାଞ୍ଚ ଥର ବି ଦେଖସି, ଟିକେ ରିପିଟ୍ କରି କରି। ଯଉନ, ଚାଲ। ଚାମଚ ଟେ ଧରିଥିବି। मम्मी, देखो। क्या बेटा? ऊपर देखो ना। क्या है ऊपर? ଦେଖ ନା, ସବୁଆଡ଼େ ଅଛି। ଆଜି କିଛି ନୁକା ହେଇ। ଆଜି କିଛି ନି ନୁକା ହେଇ। ଅଖଣ୍ଡ ବି ଜଲୁଛେ ବୋଲ। ଅଖଣ୍ଡ ତୋତେ ଦେଖେଇ ଦଉଛେ, ଏଛେନ୍ ଦେଖିବୁ, ଇସା ଦେମି ଗୋଟେ ମୁଡ଼େ ହାତ ଦେଲା। ଏଛେନ୍ ଦେଖିବୁ, ହେନ୍ତା ଶିଖେଇ ଦେତେ। ଆରେ। मम्मी, देखो, दादा କେନ୍ତା। ଏ ବା। ଏ ଦେଖ। ବ୍ୟାଟେରୀ। କେତେ ବ୍ୟାଟେରୀ ଦେଖ। ଏ ସବୁ ଚାଲବା ତାଲି, 2 ଦିନ ଗଲା ସ୍ଲୋ ହେଇଯାଏସି, ଫେର୍ ବଦଲାସି। କେତେ ହେଲା? କାଁ କରବୁ ଏଟା ଏତିକି ବ୍ୟାଟେରୀ? ଏ ସବୁ ଚାଲୁଛେ ନାନୀ, ତୁମର ଖେଲନା ବେଲନା ଏକା ସବୁ ଚାଲୁଛେ। ହେନ୍ତା କେଁ? ହେ ଲ୍ୟାମ୍ପ ନି କେଁ ଜଲୁ, ତିନିଟା ଜଲୁଛେ ନା ହେଟା। ହେଟା ନି କେଁ? 2 ଦିନ ଚଲବା, ଟିକେ ସ୍ଲୋ ହେଇଗଲା ଲାଇଟ୍ ନି କେଁ, ଫେର୍ ନୂଆ ବ୍ୟାଟେରୀ ବଦଲେଇ ଦେସି। ଏଟା ଏତେ ବ୍ୟାଟେରୀ ଗଦା ହେଇଛେ ଆମର ଘରେ ଏଟା। ମଟନ୍ ଖାଲି ବନେଇ ଦେଇଛେ। ଡାଲ ଥିଲା କାଲିରଟା, ଖାଇବେ ନା ଭାତ। ମଟନ୍ କେ ସେ ସିତୁ ଏକଲା? ସିତୁ ଆଦ୍ୟା କରି ଖାଇବେ। ଯାଇଛନ୍, ସକାଲେ ଯାଇଛନ୍ ଯେ ଆଇବା ନି ତ। ଓଏ, ଫିର୍ ଆଇଲେ କାଁ ହେଲେ ବେଲଗାଁ ଅଧିକା କିଲୋମିଟର ଦେଇକି ଯିବ। ଏଇଟା ଡାଇରେକ୍ଟ କେନେ ସର୍ଟକଟ୍। 25 ବଲ। ମୁଇଁ ବି ବହୁତ ଦିନ ହେଲାନି ଆଇବା। ଇଆଡ଼ୁ ଯାଉଥିବେ ହବା, ସର୍ଟକଟ୍ ହେଇଥିବା। ଆଉ ଝୁନି ନିକେ ଉଇଲ୍, ତାପରେ ମିର୍ଚା ଆଚାର୍, ଭୁଜା, ମିକ୍ସଚର୍ ସବୁ ହେଟା ଆନିଛେ। ଆଉ ପକଡ଼ି ଘିନଲୁ, ସିଙ୍ଗଡ଼ା ଯେନ୍ ଥିଲା, ସିଙ୍ଗଡ଼ା ବରା, ଫେର୍ ଚାଉଲ୍ ବରା ଘିନା ହେଇଛେ। ଆଉ ତାପରେ ମୁଇଁ ତ ନି ଖାଏବାର୍ ବେଲେ ନିକେ ସେଥିର୍ଲାଗି ମତେ ଦେଖିକରି ମତେ ବି ଖାଏବାର୍ ଲାଗି ଇଚ୍ଛା ଲାଗଲା। ବେଲେ ଇଟା ନିକେ ମୁଇଁ ବି ଟିକେ ହେଟା ଭୁଜା ସାଙ୍ଗେ ନିକେ ସିଙ୍ଗଡ଼ା ଗୁଟେ ଆଉ ପକଡ଼ି ଟିକେ ହେଟା ସାନି କରି ନିକେ ମୁଇଁ ବି ହେଟା ଖାଉଛେଁ। ଆଉ ମସ୍ତ ଲାଗଲା, ଦନା ଦୁନି ସବୁ ଧରିକରି ଆସିଥିଲା। ଆଲା ଏନ୍ତା ଇ ଯେନ୍ ଟିଫିନ୍ ଡବା ମାନଙ୍କୁ ଏଥିରେ ଖାଉଛୁଁ, ମସ୍ତ ଲାଗଲା ପୁରା ଖାନା। ତ ଏଇଟା ଆମେ ପହଞ୍ଚି ଗଲୁନ ଦେଖୁନ୍ ମନ୍ଦିର ପାସ୍କେ। ଆମା ପଛେ ଆମା। ବେଲା କାଇଁ? ନା, ପଚରେ ଟିକେ। ଇଆଡ଼େ ବି ଗୁଟେ ରାସ୍ତା ଯାଇଛେ ନା। ଦିଶବାର ନି। In 150 meters, turn right towards Saria, Kesinga Road. ଆଗକେ ଟିକେ ଗଲେ କରି କାଟବେ ପଡ଼ବା। କଲ୍ୟାଣ ମଣ୍ଡପ କଣ୍ଡେଲ। ଠିକ୍ ଯାଉଛୁ। କିଏ ଜାଣଲା, ଭୁଲି ଯିବା। ନାଇଁ, ଠିକ୍ ଯାଉଛୁ। ମାମା, ପାନି ଦେଖ ରେ ମାମା, ବନ୍ଧ ପାନି। ବଜାର ଉଠି ଉଠି ବୁଝି ରେ। 100 ମିଟର ବୋଲଛି, ଇନ କେନେ ରାସ୍ତା ଥିବା କାଟବାର ଲାଗି। Turn right towards Saria, Kesinga Road, then turn right. ଏ ରାସ୍ତା ଅଛେ କି ନି ଦେଖ। ମାଲସି ରାସ୍ତା କେନ୍ଟା ଆଜ୍ଞା? ହଁ। ଖରସେଲ। ଖରସେଲ ଘରକେ। ଖରସେଲ। ପିନ୍ଧାନି କରୁଛନ୍ ଯେ ବଲ। ପିନ୍ଧାନିରେ କାଣା ହଉଛେ? ପିନ୍ଧାନି କରୁଛନ୍ ଯେନ୍ ସେ। ହଏ। କାଣା ତାର ନାଁ ରେ ବୁଆ? ଖରସେଲ ତାର ଇ କେନ ଗାଁରେ ଯେ ଜାନବେ। ହଏ, ତାର ମାମୁଁ। ତାର ମା ଘରଟା। କେନ୍ ନାଁ ଗୁଟେ କହୁଥିଲା, ତାକର୍ ନାଁ ଧରଲେ ଜାନବେ ବୋଲି, ବାଟେ ବାଟେ ବୁଲୁଥିଲା, ଏ ସବୁ ଟେଣ୍ଟ ଫେଣ୍ଟ ଗଡ଼ା ହେଇଥିବା, ଦେଖବ ବୋଲିକରି ସେ କହୁଥିଲା। ଆମର ସ୍କୁଲ। ଆରେ ହେମାନଙ୍କର ରାସ୍ତା ହେଆଡୁ ଥିବା, ଏତେ ଦୂର ନି ଆଉଥିବେ ଘରେ। କେଶରାଙ୍ଗା ରାସ୍ତା ଛାଡ଼ିଦବ ଆର୍ ସିଧା ଯାଅ। ସିଧା ଏକା ଯାଅ ବୋଲିକରି ଦେଖୁଛି। ଏଇଟା କେଶରିଙ୍ଗା ରାସ୍ତା ହେଇଥିବା। ବେଲେ ଫିରଲା ବେଲେ ଇଆଡୁ କେଶରିଙ୍ଗା ଦେଇକରି ଯିବ। ସିଧା ଯାଅ। ଇଆଡୁ ମାରି ଦେଖୁ ଗଲା ବେଲେ କେଶରିଙ୍ଗାକେ ଦେଖମା। ଇଟା କେଶରିଙ୍ଗା ଯାଇଥିବା। ଏଟା ସିଧା ଯାଅ ବୋଲଛେ ଆମକୁ। ହଏ, ହଏ। Take the next right, then turn right. ସିଧା ଯାଅ, ଫୋନ ହଉଛି। ଗୁଗୁଲ ଲାଇନ୍ ଏନ୍ତା ଗାଁ। ସିଙ୍ଗଡ଼ା ହଜମ ହେଇଗଲା। ଆରେ, ସିଙ୍ଗଡ଼ା ହଜମ ହେଇଗଲା ନ, ଭୁଜା କୁରେ ବି ହଜମ ହେଇଗଲା ନ, ଘର ନୁରି ନୁରି କରି। ପକଡ଼ି ବି କିନାରେ ପଳେଇ ଗଲା ନ। क्या करूं? ମଶାଣି ବନ୍ଧ ବି ଗାଁ। ତୁଇ କର, ତୁଇ କର। ବାପା ଏଖାନେ ହୋଗା। ବାପାଟା ଭୂତ ବଜୁଛି। ସାପ ବାଗିର ଅଛି। ତ ଗୁଗଲ୍ ମ୍ୟାପ୍ ଦେଖି ଦେଖି କରି ଆମେ ଫାଇନାଲି ପହଞ୍ଚି ଗଲୁଁ ସେ ଗାଁକେ। ଆଉ ଇଟା ଆମେ ବାଲସି ଆସିଛୁଁ। ଇ ପାଖର୍ ଆଖର୍ ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଥିବେ କି କଳାହାଣ୍ଡି ଡିଷ୍ଟ୍ରିକ୍ଟର ଦେଖୁଥିବେ, ତ ସିଓର ଆଜି କମେଣ୍ଟ କରବେ। ଆଉ ମୁଇଁ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ କଳାହାଣ୍ଡି ଆସିଛେଁ। ବୋଇଲେ ଭବାନୀପାଟଣା, ଭବାନୀପାଟଣାରୁ ହେଟା ମା ଦର୍ଶନ ନି ମିଲଲା, ଯେହେତୁ 12:30 ବାଜିଥିଲା ନ ଆମର୍ ଆସୁନ୍ ଆସୁନ୍, ମନ୍ଦିର୍ ବନ୍ଦ କରିଦେଇଥିଲେ ନ। ବାକି ନିକେ ଇନୁ ଗଲା ପରେ ହେଲେ ଯେନ୍ତା ହେଲେ ବି ଦର୍ଶନ କରମୁ, ଆରୁ ଯେତେ ରାତ୍ ହଉ ଆଜି ଯିମୁ ହିଁ ଯିମୁ। ତ ଇଟା ଆମେ ପଲେଇ ଆସ୍ଲୁନ ସେ ଯେନ୍ ପିନ୍ଧାନି ଜାଗାକେ, ଆଉ ଇନେ ଲୋକ୍ ବାକ୍ ଗଦା ହେଇଛନ୍, ବେଲେ ଇନେ ଇଟା ଏକା ହେଇଥିବା। ଆଉ ଖୋଜି ନୁରି କରି, ଯେହେତୁ ଦିଲୀପ ଯେନ୍ଟା ବୋଲଛେ ନା ଶାଶ୍-ଘର୍ ଇଟା, ବେଲେ ସେ ଦିଲୀପ ମରିଗଲା ପରେ ନିକେ ଆଉ ତାର୍ ଫ୍ୟାମିଲି ସମସ୍ତେ ତାର୍ ମା ଘରେ ଆସିକି ରହୁଛନ୍। ସେଥିର୍ଲାଗି ଇନେ ଏକା ଇଟା ତାର୍ ବିହା ବୁହି ସବୁ ସେ ତାର୍ ଝିଅର୍ କରୁଛେ ଇଟା। ଆଉ ଇନକେ ଦେଖୁନ୍, ଇଟା ପଲେଇ ଆସ୍ଲୁନ ଘରକେ। ତାକର୍ ଘରେ ଟେଣ୍ଟ ଦେଖଲୁ ଏନ୍ତା ନିକେ, ଇଟା ଏକା ହେଇଥିବା ବୋଇଲୁ। ଜାନମା ଇଟା। ଇଟା ଆମେ ଇନେ ପହଞ୍ଚିଲୁ, ଆଉ ଆମର୍ ଅବସ୍ଥା ଆଉ ନିନ ପୁରାପୁରି। ସକାଲୁ ବାହାରି କରି ଆଇଲାଟା ନିକେ, ଆଉ ଇନେ ପିନ୍ଧାନି ସରି ବି ଯାଇଥିଲାନ ଆମେ ଆଇଲା ବେଲକେ। ତାପରେ ନିକେ ଇଟା ବସିକିରି ଏମାନଙ୍କର ଜାତି ଭାଇ ମାନେ କାଣା କାଣା ଡିସ୍କସନ୍ କରୁଛନ୍ ଇଟା। ଇଟା ମାନେ ବେଲେ ଆମର୍ ତ ହେନ୍ତା ନି ହୁଏ, ଇଟା ସବୁ କଲଚର୍ ଅଲଗା ଅଲଗା, ସବୁ ନିୟମ ମାନେ ଥିସି। ତ ଇଟା ମାନେ କାଣା କାଣା ମାନେ ସବୁ ଯେନ୍ ସୁନା ରୂପା କାଣା ଦେବାର୍ଟା ସବୁ କାଣା କାଣା ଲେଖା ଲେଖି କାଣା କାଣା ମାନେ କରୁଥିଲେ, ଆମକୁ ତ ଜଣା ନିନ। ବେଲେ ମୁଇଁ ଇଟା ସବୁ ଭିଡ଼ିଓ ଟିକେ ଟିକେ ବନାଲି। ଆଉ ମତେ ବହୁତ ଖୁସି ଲାଗ୍ସି କି ସେ ଭିଡ଼ିଓ ବନ ବୋଲିକିରି ଯେ ନିକେ ସାମ୍ନା ଆଡ଼ୁ କହେଲେ ନିକେ ମତେ ବହୁତ ବେଶୀ ଖୁସି ଲାଗ୍ସି। ନିଲେ ନିକେ ମତେ ଭିଡ଼ିଓ କାର୍ଡଟା ହେନ୍ତା ଉପରେ ପଡ଼ିକରି ବନାବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ଭାନୁ ନିକେ ମତେ ଡାକି ଡାକି କରି ଆସ ଭିଡ଼ିଓ ବନାବ, ଭିଡ଼ିଓ ବନାବ ବୋଲିକିରି ମତେ ବିଚାରି ନିକେ ଡାକି ଡାକି କରି ଅଥା, ମତେ ବହୁତ ଖୁସି ଲାଗଲା। ଆଉ ଏଇଟା ସେ ଝିଅ ଦେଖୁନ୍ ଯେ ବିହା ହେବା। ଏବେ ଛୋଟ୍ଟେ ଥିଲା, ଇଶା ସାଙ୍ଗେ, ଇଶାକେ ଆଗାଡ଼େ ଦିଲୀପ ବସଉଥିଲେ, ଆଉ ଚନ୍ଦ୍ରିକା କେ ନିକେ ପଛାଡ଼େ ସାଇକେଲେ ବସେଇକରି ନିକେ ସବୁଆଡ଼େ ବୁଲନ୍। ଆଜି ଦିଲୀପକେ ବହୁତ ସୋର୍ ପଡୁଛେ ସତେ, ଆଉ କେଭେ ବି ଆମେ ଜୀବନରେ ଦିଲୀପକେ ଭୁଲି ନି ପାରୁ। ଆଉ ଏଇଟା ମାନେ ସବୁ ଦେଖୁନ୍ କେତେ ପିନ୍ଧାନିରେ କେତେ ସାମାନ ଆନସନ୍ ଏମାନଙ୍କର ଆଡ଼େ। ଆଉ ହେଟା ନିକେ କପଡ଼ା ଲତା ଦୁଇ ବସ୍ତା ହେଟା ଆନିଛନ୍। କପଡ଼ା ଲତା ଅଛି। ତିନ୍ ବସ୍ତା, ଇଟା ବସ୍ତେ। ତିନ୍ ବସ୍ତା କପଡ଼ା ଲତା ବଲ। କପଡ଼ା ତିନ୍ ବସ୍ତା। କପଡ଼ା ନେନ। କପଡ଼ା ଥିବା ରେ? ବାଗବେ କପଡ଼ା ଥିବା ହେଟା। ଲିଆ କାଏଁ ହେଟା? ହେଟା ଦି ବସ୍ତା କପଡ଼ା। ସେ ଦି ବସ୍ତା ବି କମ୍ ନାଇଁ। ହଁ, ହଏ, ହଏ। ଆମର୍ ଆଡ଼େ ହେନ୍ତା କିଛି ସିଷ୍ଟମ୍ ନାଇଁ। ଆମର୍ ଇଆଡ଼େ ହେନ୍ତା ଚଲିଛେ ଜାନୁ। ତାପରେ ତମେ ବି ଦେଇଦେବ କେଁ ବାବୁକେ ବିହା କଲା ବେଲେ? ହଁ, ଯେନ୍ତା ମାନେ ଛୋଟ ହେନ୍ତା ନି ନେବେ। ପିନ୍ଧାନି। ଦେବା ନାରୀ ହେଲା ପାରି ବୁଲି। ଇନେ ଅଛେ ବୋଲେ ମାଗବ। ସରିଯିବା। ଭାଙ୍ଗି ବୋଲେ ଓଜନ ବୋଲେ ଇନଟା ଇନେ। ହେଁ? ଯେତେବେଲେ ବେମାର ନାଇଁ ପଡ଼ବା ତ ମୁଇଁ କିଛି ନାଇଁ। କିଛି ନାଇଁ, ଭଗବାନ ଅଛେ, କିଛି ନାଇଁ। ତମର ଆରେ ହେ କପଡ଼ା ଲତା କେତେ ଜିନିଷ ଆନିଛ, ଭିଡ଼ିଓ କରବ ଆସ ବୋଲିକି ଫଟୋ ଏଟା କରିଥିଲେ ଏଟା।